ଜୟ ଜଗନ୍ନାଥ ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ବହୁତ ଭଲରେ ଥିବେ, ଆଉ ଆମେମାନେ ବି ଇନେ ବହୁତ ଭଲରେ ଅଛୁଁ। ତ ଇଟା ହଉଛେ ରାତିର ଟାଇମ୍, ରାତିର 1:30 ବଜି ଥିଲାନ, ଲେକିନ୍ ଦକୁ ଶୁଇ ନି ଥାଇନ। ଇଟା ହଉଛେ ଆର ଦିନର ସକାଲର ଭିଡିଓ। ରାତିରଟା ଟିକେ ଜଷ୍ଟ ସେଟା ମୁଇଁ ଭିଡିଓ ଟିକେ ବନେଇ ପକେଇଥିଲି, ବାବୁ ନି ଶୁଇଥାଇନ ଯେ। ତ ମୁଇଁ ଭାବଲି କି ଟିକେ ଏଡ୍ କରିଦଉଁ ଇଟା ବି, କାଁ ହେଲା ଯେ ଛାଡ଼ମା ବୋଲି। ଆଉ ଏଛେନକା ମୁଇଁ ଇଟା ଆସିଛେଁ ରେକର୍ଡିଂ କରବାର୍ ଲାଗି ଉପରକେ। ସିଢ଼ି ଚଢ଼ିକିରି ଆସଲି ପୁରା ଉପରକେ, ଆମର୍ ଛତ୍ ଉପରକେ। ତ ପୁରା ସେ ସେ ଲାଗି ଯାଉଛେ, ଥକା ଲାଗି ଯାଉଛେ। ବଡ଼ା ମେହନତ ଏ, ୟୁଟ୍ୟୁବଟା ଏତେ ସହଜେ ନି ହୁଏ, ବହୁତ ପରିଶ୍ରମ ଲାଗ୍ସି। ଦେଖୁନ୍ ଇଟା ଦୀପାବଲିର ଇଟା ସାଫ ସଫାଇ ସବୁ ଚାଲିଛେ। ସକାଲୁ ଏଟା ଆମେ ମାର୍କେଟକେ ଯାଇଥିଲୁ, ଟିକେ ବାବୁ ଲାଗି ବଡ଼ା ଆଉ ଇଟଲି ଆନଲୁ। ସବୁବେଲେ ଆମେ ଘରେ ହିଁ ବନାସୁଁ। କେଭେ କେନ୍ତା ଯଦି ବାବୁକେ ମନ୍ ଲାଗଲା, ମାନେ ନିଜକେ ବି କେଭେ ମନ୍ ଲାଗଲା ବେଲେ ଯାଇକରି ଆନି ଆସୁଁ ବାହାରୁ, ନାଇହେଲେ ଅଧିକାଂଶ ଟାଇମ୍ ଘରେ ବନାଲାଟା ହିଁ ବାବୁକେ ଖୁଆସୁଁ। ତ ଦୀପାବଲିର ଇଟା ସଫା ରଫା ସବୁ ଆମେ ଘରେ ଚାଲିଛେ। ଆଉ ମୁଇଁ କାଚୁଥିଲି କପଡ଼ା, ତ ତାର୍ ବାପା ବି ଟିକେ ହେଲ୍ପ କରି ଲାଗଲେ ମୋର୍ ସାଙ୍ଗେ। अच्छा लगा बेटा? खाते हो? वेरी गुड बेटा। ये कैसे वो अब्दुल कलाम टाइप का लटका लिया बेटा सामने में? हाँ? ଦିଆଲି ଲାଗି ଆମେ ସଫା ସୁତରା ଯେନ୍ କରସୁଁ, ସେଠୁ ମତେ ଗୁଟେ କଥା ମନେ ପଡ଼ଲା। ତ ଯେନ୍ ଆମେ ଧନତେରସ ମନାସୁଁ ନା, ଧନତେରସ ଦିନୁ କିନି କେତେଟା ଜିନିଷ୍, ଚାର୍ ପାଞ୍ଚଟା ଜିନିଷ୍ ଅଛେ। ତ ଆପଣମାନେ ଜାନି ବି ଥିବେ ବହୁତ ଜଣ, ତ ବହୁତ ଜଣ ଜାନି ବି ଥିବେ, ଲେକିନ୍ ଯଦି କିଏ ଏନ୍ତା ଥିବେ କି ନି ଜାନିଥିବେ, ଆଉ ଇ ଭିଡିଓ ଯଦି ଦେଖୁଥିବେ ବେଲେ ଜାନି ପାରବେ ବୋଲି ମୁଇଁ ଏଟା କହିଦଉଛେଁ ଯେ ସେ ପାଞ୍ଚଟା ଜିନିଷଟା ହଉଛେ, ଦେଖୁନ୍, ଲାଲ କପଡ଼ା ଗୁଟେ ଘରୁ ବାହାର ନି କରବେ ଧନତେରସ ଆଉ ଦିଆଲି ବେଲକେ। କାଏଁକି ଲକ୍ଷ୍ମୀ ମାର ସେଟା ବହୁତ ମାନେ ପ୍ରିୟ ଜିନିଷ୍ ଏ, ଲାଲ ରଙ୍ଗଟା। ତ ଲାଲ କପଡ଼ା ନି ବାହାର କରବେ, ଘରୁ ପୁରାନା ସିକ୍କା ଯେନ୍ ଥିସି, ପଇସା ପତର ନୋଟ୍ ମାନ ପୁରାନାଟା, ହେଟା ନି ବାହାର କରବେ। ତାରପରେ ସେ ମୟୂରର ପଙ୍ଖ ଗୁଟେ ବାହାର ନି କରନ୍, ଆଉ ଝାଡ଼ୁ ନି ବାହାର କରନ୍। ଯଦି କରବାର ଅଛେ ତ ପହଲାରୁ ଆଗରୁ ହିଁ ଆମେ ସବୁ ସଫା ସୁତର କରିଦେମା। ଆଉ ଧନତେରସ ଦିନ ଦିଆଲି ବେଲେ ଇ ସବୁ ସାମାନ ମାନକେ ବାହାର ନି କରବେ। ସବୁନୁ ଇମ୍ପୋର୍ଟାଣ୍ଟ ହେଲା ଶଙ୍ଖ ଆଉ କଉଡ଼ି, ଇ ଦୁଇଟା ଜିନିଷ୍ ବି ଘରୁ ନି ବାହାର କରୁନ୍ ଦିଆଲି ବେଲେ। ତ ଇ ସବୁ ଜିନିଷ୍ କିନି ଚାର୍ ପାଞ୍ଚଟା ଜିନିଷ୍ ମୁଇଁ ଯେନ୍ ବତାଲି, ଏଟା ମା ଲକ୍ଷ୍ମୀର ବହୁତ ପ୍ରିୟ ଏ, ଧନତେରସ ଦିନ ବାହାର ନି କରବେ ଘରୁ। ଆଉ ଆମର ଯେନ୍ ଥିସି ରୂପ ଚତୁର୍ଦ୍ଦଶୀ, ମାନେ ନରକ ଚତୁର୍ଦ୍ଦଶୀ ଯେନ୍ଟା କି କହେସନ୍, ତ ହେ ଦିନେ ସମସ୍ତେ ଲେଡିଜ୍ ମାନକୁ, ଜେଣ୍ଟସ୍ ମାନକୁ ବି ତେଲ୍ ଲଗେଇକରି ଆଉ ଉପଟନ୍ ଲଗେଇକରି ଗାଧବାର୍ କଥା, ପୁରା ରିଲାକ୍ସ ହେଇକରି। ଆଉ ତାରପରେ ପୁରା ବଢ଼ିଆ ସେ ଲେଡିଜ୍ ମାନେ ତ ବଢ଼ିଆ ନୂଆ କପଡ଼ା ପିନ୍ଧସନ୍, ପିଙ୍କ କଲର୍‌ର କପଡ଼ା, ଗୁଲାବୀ ରଙ୍ଗର କପଡ଼ା ଏଇ ଦିନେ ପିନ୍ଧବାର୍ କଥା, ଆଉ ପୁରା ବଢ଼ିଆ ସେ ସଜେଇ ହେସନ୍। ତ ଇତାର ଦ୍ୱାରା ନାଇଁ ଲକ୍ଷ୍ମୀ ମାତା ପ୍ରସନ୍ନ ହେସନ୍, ଆଉ ଘରେ ଧନ ସମୃଦ୍ଧି ସବୁ ବୃଦ୍ଧି ହେସି, ଆଉ ଧନ ସମ୍ପଦ ସବୁ ବୃଦ୍ଧି ହେସି ରୂପ ଚତୁର୍ଦ୍ଦଶୀ ଦିନେ, ଆଉ ଲକ୍ଷ୍ମୀ ମାତାର ପୂଜା ବି କରାହେସି। ତ ଇ ଦୁଇଟା କଥା କହେବାର୍ ଥିଲା ଆପଣମାନଙ୍କୁ। ଆଉ ଜାନିଛେ ତ ମୁଇଁ ବହୁତ, ଲେକିନ୍ ହେତ୍କି କହେବାର୍ କି ଏଛେନ୍ ଗୁଟେ ବ୍ଲଗ୍ ଥି ଟାଇମ୍ ବି ନି ହୁଏ। वाओ, कौन सा साड़ी पसंद है बेटू? तेरे को कौन सा साड़ी पसंद है? हाँ। हाँ। और किसके लिए रखा है ये? मेरे को दे रहा है? मैं ले जाऊँ ये? नहीं, तुम्हारा है? लो रखो। दादी का है, दे दो दादी को। कल जाके खरीदेंगे ना बेटा, क्या खरीदेंगे? हाँ? क्या खरीदेंगे? ତ ଇଟା ହେଇଗଲା ରାତିର ଟାଇମ୍। ଆଉ ଖାନା ପିନା ଚାଲିଛେ ଡିନର। ଦୁଇ ଭାଇ ଆସଲା ପରେ ସମସ୍ତେ ଏକା ସାଙ୍ଗେ ବସସନ୍ ଆଉ ଖାଇସନ୍। ଆଉ ଏମାନେ ସମସ୍ତେ ଖାଇ ସାରିଲା ପରେ ତାପରେ ସୀମା ଆଉ ମୁଇଁ କରି ଖାଇ ବସସୁଁ। क्या कर रही हो? एडिट। तुम क्या कर रहे हो बेटा? निकालो उसको मुंह से। दक्कू, तुम क्या देख रहे हो? हैं? और ये सब कौन किया है भाई? ठंडा महीना जैसे हो रही है। ठंडा आ ही गया, बारिश हो गया, ठंडा आ गया, खत्म बात। सवेरे गर्मी लगता है ना। बाबू क्या देख रहा है? थोड़ा दिखा। क्या देख रहे हो बेटा, ये बताओ तो। ତ ଠିକ୍ ଅଛେ, ଫିର୍ ନେକ୍ସଟ ବ୍ଲଗ୍‌ରେ ଫିର୍ ଭେଟ୍ ପଡ଼ମା। ସେତ୍କି ଟାଇମ୍ ଲାଗି ଜୟ ଜଗନ୍ନାଥ, ବାଏ ବାଏ।